ଆଜ୍ଞା ନମସ୍କାର। ମୁଇଁ ଦୁଇ ପଦ୍ କଥା କହେମି। ଚାର୍ ପାଲି ଇଟା ମଗଶିର୍ ପଡ଼ଲା। ମଗଶିର୍ରେ ଲକ୍ଷ୍ମୀମାନେ ସବ୍ ବାହାରଲେ ଭଟାକେ, ଜୁଟି ଜୁଟା ସବ୍ ଦେଲେ। ସେନୁ କାଁ ହେଇଛେ, ଚାର୍ ପାଲି ତକ୍ ଲୋକ୍ ପିଠା, ମଡ଼ା, ଖିରି, କାକରା ପୁରା ପେଟ୍ ପୂର୍ଣ୍ଣ ଲକ୍ଷ୍ମୀକେ ଖାଇବାର୍ ଲାଗି ଦେଇଛନ୍। ଯେ ସେନୁ କାଁ ହେଇଛେ, ଚାର୍ ପାଲି ଯିଏ କିଏ ଦୁଇ ପାଲି କରସି, କିଏ ପାଲେ ବି ଦେସି, କିଏ ତିନ୍ ପାଲି ଦେସି, କିଏ ଚାର୍ ପାଲି ବି ଦେସି। ଚାର୍ ପାଲି ତ ଲକ୍ଷ୍ମୀ ପୁରା ପେଟ୍ ପୂର୍ଣ୍ଣ ଖାଏସନ୍। ହେଲେ ବାକି ଦିନେ ଲକ୍ଷ୍ମୀକେ ତାଲା ଦେଇକିରି ବାକସ୍ ଭିତରେ ବର୍ଷେ ତକ୍ ଶୁଇଥ ବୋଲସନ୍। ସେନ୍ତା କଥା ଆପଣମାନେ ହେନ୍ତା ନାଇଁ କରବେ। ଲକ୍ଷ୍ମୀ ସବୁବେଲେ ଖଟଲିରେ ବଇଥିବାର କଥା। ଆଉ ଯେନ୍ମାନେ ନାଟ୍ କରସନ୍, ସେମାନେ ଇଟା ଚାର୍ ପାଲି ଧୁମ୍ ଧଡ଼ାକାରେ ପୁରା ନାଟ୍ କରିଦେବେ। ବାକି ଦିନେ ତାଲା ଦେଇ ଦେଇଥିବେ ଲକ୍ଷ୍ମୀକେ, ବାକସ୍ ଭିତରେ ଭରି ଦେଇଥିବେ। ଫେର୍ ବର୍ଷେ ଗଲେ ଫେର୍ ଲକ୍ଷ୍ମୀ ମା ବାହାରବେ। ଆମେ ଚାର୍ ପାଲି ଖାଇକିରି ବର୍ଷେ ତକ୍ ବାକସ୍ ଭିତରେ ଭରି ହଉଁ ତ କେନ୍ତା ଲାଗ୍ବା ଦେଖମା। ଆଜି ହଉଛେ ଶେଷ ଗୁରୁବାର। ଶେଷ ଗୁରୁବାରରେ ଲୋକମାନେ, ମୁଇଁ ସେଥିର୍ଲାଗି ଦୁଇ ପଦ୍ କହେମି ବୋଲିକିରି ମୋର୍ ଇଚ୍ଛା ଲାଗ୍ଲା, ସେଥିର୍ଲାଗି କହେଲି। ଝୁଟି ଝୁଟା ଦେଇକିରି ରାତି 3 ବଜୁ ଲୋକ୍ ଉଠିକିରି ପୂଜା କରିଛନ୍। ହେନ୍ତା ସବୁଦିନ ପୂଜା କଲେ କେତେ ବଢ଼ିଆ ଲାଗତା, ବୁଝଲେ କି ନି? ମୁଇଁ ଏତ୍କି କହିକିରି ମୋର୍ ବକ୍ତବ୍ୟକେ ମୁଇଁ ଶେଷ କରୁଛେଁ। ଜୟ ମା ଲକ୍ଷ୍ମୀ, ଜୟ ମା ମାହେଶ୍ୱରୀ। ନମସ୍ତେ କମଳା ମାଗୋ, ସାଗର ଦୋଲଣୀ, ଦାଣ୍ଡେ ଦାଣ୍ଡେ ଯାଉଥିଲେ ବିଷ୍ଣୁ ପାଟରାଣୀ। ଆଜି ରାଜୀବ ନଗରରେ ବହୁତ ବଢ଼ିଆ ହିସାବରେ ଛୋଟେ ଛୁଆ ପୂଜା କରୁଛନ୍। ସେ ଘରେ ଘରେ ପୁରେ ପୁରେ ପୂଜା କରୁଛନ୍। ସେ ଦୁଇଟା ଘରର ପୂଜା ସେ କରବେ। ବହୁତ ଭକ୍ତିର ସହିତ, ନିଷ୍ଠାର ସହିତ ଦୀପ ଏଇଟା ଜଲଉଛନ୍। ମନ୍ତ୍ର ବି ପଢୁଛନ୍ ବଢ଼ିଆ ହିସାବରେ। ତାଙ୍କର୍ ଲେଖା ଆମେ ଏନ୍ତା ଛୁଆ ନାଇଁ ଦେଖି। ଇଟା କୁବେର ରାଜା ପୂଜା ହେଲେ ଦୀପ ଜଲାଲା ନିନି, ତାର୍ ପରେ ଫୁଲ୍ ବି ଦେଲା ଟିକେ, ଚାଉଲ୍ ବି ଟିକେ ଦେଲା। ବହୁତ ବଢ଼ିଆ ହିସାବରେ ଦୀପ ଜଲେଇକିରି ତାପରେ ଘରେ ପିଠାମଡ଼ା ବି ଛାନିଛେ। ପିଠାମଡ଼ା ଛାନି ସାରିଲେ ଫେର୍ ସେ ସବକୁ ଦେବା। ଇଟା ସିନ୍ଦୁର ଫେର୍ ମଖାଲା କୁବେର ରାଜା। ଜୟ ମା ଲକ୍ଷ୍ମୀ। ଜୁହାର ଗୋ ଚାଣ୍ଡାଲ ଦୋଳିଣୀ। ନମସ୍ତେ କମଳା ମାଗୋ ବିଷ୍ଣୁ ପାଟରାଣୀ, ଦାଣ୍ଡେ ଦାଣ୍ଡେ ଯାଉଥିଲେ ସାଗର ଦୁଲ୍ହଣୀ। ପଦ୍ମ ଫୁଲ ଦେଖି ମାଗୋ ବୋଳିଲା ଶରଧା, ବୋଳିଲା ଶରଧା। ଚାଣ୍ଡାଲ ଦଇଣୀ ମାଗୋ କି ଉପମା ଦେବା, ଚାଣ୍ଡାଲ ଦଇଣୀ ମାଗୋ କି ଉପମା ଦେବା। ଲକ୍ଷ୍ମୀ ଦେବୀ କହୁଛନ୍ତି ହେଲୁଣି କି ବାଇ। ଜୟ ମା ଲକ୍ଷ୍ମୀ।